ଆସ, ରେଢ଼ାଖୋଲ ବି ବୁଲାବି, ସାଙ୍ଗେ ଗୁପଚୁପ୍ ବି ଖୁଆବି। ଚଷମାଟା ପିନ୍ଧିକି ଚୁଡ଼େଲ ଲେଖେ ଦିଖୁଛେଁ, ହେଟା ତ ମୁଇଁ ଜାନିଛେଁ ଯେ, କମେଣ୍ଟରେ ତମକୁ କହେବାର ଦରକାର ନାଇଁ ନ। ହାଇ ଗାଇଜ୍, ସବକୁ ମୋର୍ ଜୁହାର। ମୁଇଁ ତ ଭଲ୍ ଅଛେଁ, ତମେମାନେ କେନ୍ତା ଅଛ, କମେଣ୍ଟ ଥି ଜରୁର ବତାବ। ଇଟା ବେଲବୁଡ଼ର କଥା ଏ, ମୋର୍ ମାଉସୀ ତ କେତେ ଦିନ ରହେବି କହିକିନା ପଲେଇ ଯାଇସି ତାକର୍ ଘର୍। ଫିର୍ ଏତ୍କି ଭିତରେ କୁଲଫି ବାଲା ଆଇଥିସି ବେଲେ ମୁଇଁ ଫିର୍ ମୋର୍ ଛୁଆ ପିଲାକର୍ ଲାଗି କୁଲଫି ଗୁଟେ ଲେଖା ଆନିଦେସି। ଫିର୍ ମୋର୍ ମାଇଁ ଇନେ ତୟାର୍ ହଉଥିସନ୍ ଘରକେ ଯିବି ବୋଲି, ଲେକିନ୍ ମୁଇଁ ତାକୁ ଛାଡ଼ଲା ଲେଖେ ଦିଖୁଛେଁ। ଯେନ୍ତା ସେନ୍ତା ବି ହଉ ଫୁସଲେଇକିନା କହିଲି, ଆଜି ଆମର୍ ରେଢ଼ାଖୋଲ ବୁଲାବି, ତମେ ଆଜି ନାଇଁ ଯ ବୋଲି। ବୁଲେଇ ନେବି ବୋଲି କହିଛେଁ ଯେତେବେଲେ ନେବାକେ ତ ପଡ଼ବା ହି ନା। ଲେକିନ୍ ଫିର୍ ମୋର୍ ମାଇଣ୍ଡରେ ଗୁଟେ କଥା ଆସ୍ଲା, ଆମର୍ ରେଢ଼ାଖୋଲେ ଏନ୍ତା କାଣା ଅଛି ଯେ ବୁଲାବି ୟାର୍? ଫିର୍ ମୋର୍ ମାଇଣ୍ଡରେ ଆସ୍ଲା କି ଆଜି ମାଇଁକେ ନେଇକିନା ଯିବି ଇକୋ ପାର୍କ। ଲେକିନ୍ ଇକୋ ପାର୍କକେ ଆସ୍ଲା ବେଲେ ତ 6 ବଜି ଯାଇଥିଲା ନ ବେଲେ ପାର୍କ ବି ବନ୍ଦ ହେଇଯାଇଥିଲା ନ। ଫାଇନାଲି ଆମେ ପଲେଇ ଆସ୍ନୁ ବସ୍ ଷ୍ଟାଣ୍ଡକେ ଖାଇବାର୍ ଲାଗି। ଲେକିନ୍ କାଣା ହି କହେବି, ଇନେ ନନଭେଜ୍ ଆର୍ ଗୁପଚୁପ୍ ର ଆଲାବା କିଛି ମିଲସି ହି ନାଇଁ। ଅଧା ଲୋକ୍ ଦେଖିକିନା କହେବେ କି ଆମର୍ ରେଢ଼ାଖୋଲ ର ବେଇଜ୍ଜତି କରୁଛୁ, ଲେକିନ୍ ଇଟା ମୁଇଁ ବେଇଜ୍ଜତି ନାଇଁ କରବାର୍। ତମମାନଙ୍କୁ ରିକ୍ୱେଷ୍ଟ କରୁଛେଁ ଯେ ୟାର୍ କିଛି ଭେଜ୍ ଆଇଟମ୍ ବି ବନ, ତାକି ଆମର୍ ଲେଖେ ଭେଜିଟେରିଆନ୍ ଛୁଆ ପିଲା ନା ଖାଇ ପାରବେ। ଫିର୍ ଆମେ ପଲେଇ ଆସ୍ନୁ ଇ ଭାଇର ଷ୍ଟଲ୍କେ ଗୁପଚୁପ୍ ନେବାର୍ ଲାଗି। ଇ ଭାଇର ଗୁପଚୁପ୍ କିଏ କିଏ ଖାଇଛ କି ନାଇଁ, ମତେ କମେଣ୍ଟରେ ବତାବ। ମତେ ତ ବହୁତ ହି ଟେଷ୍ଟି ଲାଗ୍ସି ଇ ଭାଇର ଗୁପଚୁପ୍। ଆର୍ ଯେନ୍ ମାନେ ବି ନୁହେଁ ଖ, ପକ୍କା ଯାଇକିନା ଥରେ ଟ୍ରାଏ କରବ। ଫିର୍ ମୁଇଁ ମାଇଁକେ ଧରିକି ପଲେଇ ଆସ୍ଲି ଥମ୍ସଅପ୍ ପିଇ ଯିବାର୍ ଲାଗି। ଆଜିର୍ ଲାଗି ଏତ୍କି। ଭିଡିଓଟା ଭଲ୍ ଲାଗଲା ବେଲେ ଫଲୋ ଟେ କରବାର୍ ନି ଭୁଲବ।